ବାହାରେ ପଡ଼ିଛେ କାଏଁ ରେ ବୁଆ, ଏତେ ଖରାରେ ମା। ଦେଖୁନ୍, ବା ତମେ କାଏଁ ହୋ, କେନ୍ ଗାଁ ଯାଉଥିଲ ଯେ, ଏଁ? ଏତେ ଖରାରେ, ଖରା ଝାଉରେ ଆଉଛ ତମେ। ଛତା ଫତା ଗୁଟେ ଧରିକି ତମେ ଚାଲ, ଚାଲ, ଧର, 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 ନେମା ଟିକେ ଛାଁ ତଲକେ। ଏତେ ଖରା ହଉଛେ, କାହିଁ ଯାଇଥିଲ, କାହିଁ ନାଇଁ? ଖରାରେ ଗଲେ ଛତା ଛୁତି, ପାଏନ୍ ବୋତଲ ବୁତଲା, ଚପଲ ଚୁପଲା ପିନ୍ଧିକି ଯିବାର କଥା, ତମେ ଯିବାର ନି। ଏତେ ଖରାରେ ତମେ ଯାଉଛ। ଧର, ପାଏନ୍ ଟିକେ ଝିଟ। ଝିଟ, ଝିଟ, ମୁହଁ ଟିକେ ଝିଟ। ଏ ବୁଆ, ଧୁକି ଦିଉଁ ଟିକେ। ହା, ହା। ଓ, ବହୁତ ଖରା ହେଇଛେ, ଆର୍ ଏତେ ଖରାରେ ତମେ ଆଉଛ। ଦେଖ ତ, ଝାଉଁ ମାରିଦେଲା ତମକୁ। ପିଅ, ପାଏନ୍ ଟିକେ ପିଅ। ପିଅ, ପାଏନ୍ ପୁନା ଟିକେ ମୁଡ଼େ ଟିକେ ଝେତି ଦିଅ, ଭଲ୍ ହେବା। ଓ, ଏତେ ଖରା ହଉଛେ, ଦେଖ ତ, ମେଘ ବାଦଲ ନୁ ଚଡ଼ଚଡ଼େଇ ଦଉଛେ। ତମେ ଜାନିଛ, ଖରାରେ ଗଲେ କାଣା କାଣା ନେବାର୍କେ ପଡ଼୍ସି ଯେ? ଏଛିନିକା ଆମକୁ, ତମକୁ ଆମର୍ ପ୍ରକାଶ ଆଜ୍ଞା ତମକୁ କିଛି କହେବେ। ଗଣପତି କ୍ଲବ ଝିଲିମୁଣ୍ଡା ତରଫରୁ ଯେତେ ଦେଖୁଛନ୍ତି ଏ ଭିଡିଓ, ସମସ୍ତଙ୍କୁ ମୋର ଜୁହାର। ଆର୍ ଆମେ ଏ ଭିଡିଓରେ ଦେଖେଇଛୁଁ ଅଂଶୁଘାତ କେନ୍ତା କିନା ହଉଛେ। ମୁଇଁ ଅନୁରୋଧ କରୁଛେଁ ଆପଣଙ୍କୁ ଯେ ଯେନ୍କେ ବି ବାହାରବେ ଖରାରେ, ତାର୍ ମାନେ ସାଙ୍ଗେ ବାଧ୍ୟ ଆପଣଙ୍କର ସାଜ ସାମାନ ଖରା ମାସଟା ନେଇକିନା ଯିବେ। ଆର୍ ଯଦି ଯାହାକେ ବି ଝାଉଁ ମାରଲା, ଜଲଦି ହସ୍ପିଟାଲ ନେବେ। ଛତା, ପଗଡ଼ି, ଚଷମା ଆର୍ ଚପଲ, ପାଏନ୍ ବୋତଲ ସାଙ୍ଗେ ନେଇକିନା ଯିବେ। ଆର୍ ଯଦି ବି ଆପଣକେ ଅନୁରୋଧ, ଟାନ୍ ଖରାରେ 11 ବଜେ ପରେ ନି ବାହାରୁନ୍, 4 ବଜେ ତକ୍। ଯଦି ବି ବାହାରବେ, ସାଙ୍ଗେ ଇ ସାମାନ ନଉନ୍, ନାଇଁ ହେଲେ ପରିସ୍ଥିତି ଏନ୍ତା ଖରାପ ହେବା। ଆର୍ ଯାର୍ ବି ଖରାପ ହେବା, ସେମାନେ ତାର୍ ମାନେ ହସ୍ପିଟାଲ ଜଲଦି ନଉନ୍। ଗଣପତି କ୍ଲବ ଦ୍ୱାରା ଜନହିତରେ ଜାରି। ନମସ୍କାର।